ଲକଡାଉନ ବେଲକେ ଅସାଧୁ ବେପାରୀଙ୍କୁ ପୁଲିସ ଏଡିଜିଙ୍କର ଚେତାବନୀ। ଜରୁରୀ ସାମାନର ବ୍ଲାକ ମାର୍କେଟିଂ କଲେ କଡ଼ା କାର୍ଯ୍ୟାନୁଷ୍ଠାନ। ମର୍ଣ୍ଣିଂ ଇଭିନିଂ ୱାକ୍ ଆର୍ ସାଇକ୍ଲିଂ ମନା ବୋଲି କହେଲେ ସିପି। କମବାର୍ ନାଁ ନାଇଁ ନେବାର୍ କରୋନା। ପହଲା ଥର ଲାଗି ରାଏଜେ ଲକ୍ଷେ ପାର ହେଲା ଆକ୍ଟିଭ କେସ୍। 24 ଘଣ୍ଟା ଥି 10,600 ନୁ ଏତକା ପଜିଟିଭ, 19 ଜୀବନ ନେଲା ମହାମାରୀ। ବୁର୍ଲା ଭୀମସାନେ ନର୍ସଙ୍କର ଆନ୍ଦୋଳନ। 3 ମାସର ଦରମା ଦାବି ନେ ହସ୍ପିଟାଲ ମ୍ୟାନେଜରକୁ ଘେରାଲେ, ସୁପରିଟେଣ୍ଡେଣ୍ଟଙ୍କର ଅଫିସ ଆଗରେ ଧାରଣା। ନର୍ସଙ୍କର ଆନ୍ଦୋଳନ ଲାଗି ରୋଗୀ ସେବାନେ ଅସୁବିଧା। କଳାହାଣ୍ଡିନେ ଅମଲ ହେଇଛେ କେତେ କେତେ ଉଇଲ୍। କୋଲ୍ଡ ଷ୍ଟୋରେଜ ଅଭାବ ଆର୍ ବଜାର ବ୍ୟବସ୍ଥା ନାଇଁ ଥିବାର ଲାଗି ଖେତେ ହିଁ ଶସ୍ତା ଥି ବିକି ଦଉଛନ୍ ଚାଷୀ। ସେରେ ଅଦିନିଆ ବର୍ଷାନେ ନୂଆପଡ଼ା କୋମନା ବରବାଦ କଲା ଉଇଲ୍ ଚାଷ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। କଲାବଜାରୀ, ଅସାଧୁ ବେପାରୀଙ୍କୁ ଚେତାବନୀ ଏନ୍ତା ଦେଇଛନ୍ ଏଡିଜି, ଆଇନ ଶୃଙ୍ଖଳା ଏଡିଜି ଯଶୱନ୍ତ ଜେଠୱାଙ୍କର କଡ଼ା ତାଗିଦ। କରୋନା ଅତି ଜରୁରୀ ସାମାନ କଲାବଜାରୀ କଲେ କଡ଼ା କାର୍ଯ୍ୟାନୁଷ୍ଠାନ ହେବା। କେନ୍ସି ଘରୋଇ ହସ୍ପିଟାଲ ଅତକା ଟଙ୍କା ନେଉଥିଲେ କାର୍ଯ୍ୟାନୁଷ୍ଠାନ ହେବା। ଇ ସବୁ ନଜର ରଖି କାର୍ଯ୍ୟାନୁଷ୍ଠାନ ନେବାର୍କେ 22ଟା ଫ୍ଲାଇଂ ସ୍କ୍ୱାଡ୍ ହେଇଛେ। ଅମାନ୍ୟଙ୍କ ଠାନୁ 2 କୋଟି 80 ଲାଖ ଜରିମାନା ଆଦାୟ ହେଇଛେ। 71ଟା ମାମଲା ରୁଜୁ ହେଇଛେ, 269 ଗିରଫ ହେଇଛନ୍, 8300 ଗାଡ଼ି ଜବତ ହେଇଛେ। ଲକଡାଉନରେ ମର୍ଣ୍ଣିଂ ୱାକ୍, ଇଭିନିଂ ୱାକ୍, ସାଇକ୍ଲିଂକେ ପୂରା ମନା କରାହେଇଛେ। ୱାକିଂ, ସାଇକ୍ଲିଂ ନାଇଁ କରବାର୍କେ କହେଲେ ସିପି ସୌମେନ୍ଦ୍ର ପ୍ରିୟଦର୍ଶୀ। କିଛି ଲୋକ୍ ଇ ସବୁ କରୁଥିବାର ଦେଖାଯାଉଛେ, ଇଟା ଗାଇଡଲାଇନ ଉଲ୍ଲଂଘନ ଆଏ ବୋଲିକିରି ସେ କହିଛନ୍। ଲକଡାଉନର ଉଦ୍ଦେଶ୍ୟ ରାସ୍ତା ଉପରକେ ଆସି ଗହଲି ନାଇଁ କରବାରଟା ବୋଲି ସିପି କହିଛନ୍। ହେଥିର୍ଲାଗି ଲକଡାଉନ ବେଲକେ ୱାକିଂ, ସାଇକ୍ଲିଂ ନାଇଁ କରବାର୍କେ କହିଛନ୍ ସିପି। ଷ୍ଟେଟ୍ ୱାଇଡ୍ ଆମର drive against hoarding and black marketing of COVID essential items and price jacking by hospitals, private hospitals, ଏହା ଉପରେ ଆମର ନଜର ରହିଛି, ଆମର ଡ୍ରାଇଭ୍ ଚାଲିଛି। 22ଟା ଫ୍ଲାଇଂ ସ୍କ୍ୱାଡ୍ ଗଠନ କରାହେଇଛି ଆଉ ଏଟା joint teams of Crime Branch, STF ଆଉ ଡ୍ରଗ୍ ଇନ୍ସପେକ୍ଟର୍ସ ସତତ କାର୍ଯ୍ୟରତ ଅଛନ୍ତି। ପ୍ରତ୍ୟେକ ଜିଲ୍ଲା ତାଙ୍କର ବିଶେଷ ସେଲ୍ ଭାବରେ ତାଙ୍କର ସ୍କ୍ୱାଡ୍ ମାଧ୍ୟମରେ ଏଟାକୁ ନଜର ରଖିଛନ୍ତି। ଏହା ଉପରେ ଡ୍ରାଇଭ୍ ଚାଲିଛି, ଏହା ଉପରେ ରେଡ୍ ଚାଲିଛି। ଯଦି କୌଣସି ହୋର୍ଡର କିମ୍ବା ବ୍ଲାକ୍ ମାର୍କେଟିୟର ଆମର ନଜରକୁ ଆସିବ, କଡ଼ା କାର୍ଯ୍ୟାନୁଷ୍ଠାନ ତାଙ୍କ ଉପରେ ଗ୍ରହଣ କରାଯିବ। ସେମିତି ଯଦି କୌଣସି ପ୍ରାଇଭେଟ୍ ହସ୍ପିଟାଲ ନିୟମକୁ ବାହାର ଯାଇକି ହାୟର ରେଟ୍ସ ଇଲିଗାଲି ଆଦାୟ କରିବେ, ତାହେଲେ ତାଙ୍କ ବିରୁଦ୍ଧରେ ମଧ୍ୟ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ କରା ଆଏଜ୍ ଫିର୍ ଥରେ 19 ଜୀବନ ନେଇଛେ କରୋନା ମହାମାରୀ। ଅନୁଗୁଳ ଜିଲ୍ଲାନୁ ସବୁନୁ ଏତ୍କା ତିନ୍ ଜଣ କରୋନା ରୋଗୀଙ୍କର ଜୀବନ ଯାଇଛେ। ସୁନ୍ଦରଗଡ଼ ଜିଲ୍ଲାନୁ ଦୁଇ ଜଣ ରୋଗୀଙ୍କର ଜୀବନ ନେଇଛେ କରୋନା। ବାଲେଶ୍ୱର, ବରଗଡ଼, ବଲାଙ୍ଗୀର, ବୌଦ୍ଧ, ଗଞ୍ଜାମ, କନ୍ଧମାଳ, ଜଗତସିଂହପୁର, ଖୋର୍ଦ୍ଧା, ମାଲକାନଗିରି, ନୂଆପଡ଼ା, ରାୟଗଡ଼ା ଆର୍ ସମ୍ବଲପୁର ଜିଲ୍ଲାନୁ ଭିଲ୍ ଝନେ ଲେଖା ରୋଗୀଙ୍କର ଜୀବନ ଯାଇଛେ କରୋନା ଥି। ଆଜିର ମୃତ୍ୟୁ ସଂଖ୍ୟାକେ ମିଶେଇ କରି ରାଜ୍ୟନେ କରୋନା ଥି ମୃତ୍ୟୁ ସଂଖ୍ୟା 2251କେ ବଢ଼ିଛେ। ସେରେ ଆଏଜ୍ ରାଜ୍ୟନେ ଫେର୍ ଥରେ 10,000 ଉପରେ ବାହାରିଛନ୍ ପଜିଟିଭ ସଂଖ୍ୟା। 24 ଘଣ୍ଟା ଭିତରେ ରାଜ୍ୟନେ 10,649 ଜଣ ପଜିଟିଭ ଅଛନ୍। ଖୋର୍ଦ୍ଧା ଜିଲ୍ଲାନୁ ସବୁନୁ ଏତ୍କା 1557 ଜଣ ବାହାରିଥିଲା ବେଲକେ କଟକ ସେକେଣ୍ଡ ଥି ରହିକରି 930 ଜଣ ନୂଆ ପଜିଟିଭ ବାହାରିଛନ୍। ଥାର୍ଡ ଥି ସୁନ୍ଦରଗଡ଼ ଜିଲ୍ଲାନୁ 774 ଜଣ କରୋନା ଥି ଆକ୍ରାନ୍ତ ହେଇଛନ୍। ସେନ୍ତା ଅନୁଗୁଳନୁ 557, ସମ୍ବଲପୁରରୁ 494, ବରଗଡ଼ରୁ 391, ଝାରସୁଗୁଡ଼ାନୁ 368, ନୂଆପଡ଼ାନୁ 331 ନୂଆ କେସ୍ ବାହାରିଛେ। ଷ୍ଟେଟ୍ ପୁଲ୍ନୁ 267 ଜଣ ବାହାରିଛନ୍। ଆରୋ ଆଡ଼େ ଦିନେ ଥି 51,451ଟା ଟେଷ୍ଟ ହେଇଛେ। ଇତାର ସାଙ୍ଗେ 1 ଲାଖ ପାର କରିଛେ ରାଇଜେ କରୋନା ସଂଖ୍ୟା। ବଲାଙ୍ଗୀର ସହରର ଚାରଟା ଭ୍ୟାକସିନ୍ ସେଣ୍ଟରନେ କୋଭିଡ ଟିକା ଦିଆହଉଛେ। ଫି ଦିନ ଭିଡ଼ ରହୁଥିବାର ଭ୍ୟାକସିନ୍ ସେଣ୍ଟରନେ ଆଏଜ୍ ଭିଡ଼ ନାଇଁ ଦେଖବାର୍କେ ମିଲିଥିଲା। କାରଣ ଭ୍ୟାକସିନ୍ ନାଇଁ ଥିବାନୁ ବଲାଙ୍ଗୀର ସହରେ ପହଲା ଡୋଜ୍ନୁ ବାଦ୍ ପଡ଼ିଥିବା ଲୁକ୍କୁ ଟିକା ଦିଆ ନାଇଁ ଯିବାର ବୋଲିକିରି ଅଭିଯୋଗ ହେଇଛେ। ଏନ୍ତାକି 18ନୁ 44 ବଛର ଲୁକ୍କୁ ଟିକା ଦେବାର ପ୍ରକ୍ରିୟା ମୂଲ ନାଇଁ ହେଇପାରି। ଖାଲି ସେକେଣ୍ଡ ଡୋଜ୍ ଲୁକ୍କୁ ଟିକା ଦିଆ ହଉଛେ। ସରକାରଙ୍କର ନୂଆ ଗାଇଡଲାଇନ୍ ଆଏଲା ଉତାରୁ ଫାର୍ଷ୍ଟ ଡୋଜ୍ ନେବାର 42 ଦିନ ଉତାରୁ ଆଏଜଠାନୁ ସେକେଣ୍ଡ ଡୋଜ୍ ଦିଆଯାଇଛେ। ପୁରା ସହରେ ସମକୁ ଜଲଦି ଟିକା ଦେବାର୍କେ ଦାବି ହଉଛେ। ତେବେ ଇ ବାବଦେ ଅତକା ସୂଚନା ଦଉଛନ୍ ଆମର ବଲାଙ୍ଗୀର ପ୍ରତିନିଧି ଘଟେଶ୍ୱର ମିଶ୍ର। ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲର ଇ ଭ୍ୟାକସିନ୍ ସେଣ୍ଟରକେ ଆପଣ ଦେଖୁନ୍, ଆଜି ପୁରା ଖାଲି ରହିଛେ। ତାର କାରଣ ବି ଆପଣ ଯଦି ଦେଖବେ, ଯେନ୍ ଲେଖା ହେଇଛେ, ଗୁଟେ ବୋର୍ଡ ଦିଆ ହେଇଛେ ଯେ 42 ଦିନ ପରେ ଯାକି ଦିଆହେବା ସେକେଣ୍ଡ ଡୋଜ୍ ବୋଲିକରି ଲେଖା ହେଇଛେ। ଯେନ୍ମାନେ ଫାର୍ଷ୍ଟ ଡୋଜ୍ ନେଇଛନ୍, ସେମାନଙ୍କୁ ଯେହେତୁ 42 ଦିନ ନାଇଁ ହେବାର, ହେଥିର୍ଲାଗି ନାଇଁ ହେବାର। ଯଦି କାଲି କି ପରଦିନର କଥା କହମା, ବହୁତ ଭିଡ଼ ଥିଲେ, 25ଟା କି 30ଟା ଡୋଜ୍ ଯଦି ଦେବାର ଥିବା ବେଲେ 250 300 ଲୋକ୍ ଗଦା ହଉଥିଲେ। ଆଜି ପୁରା ଖାଲି ରହିଛେ। କିନ୍ତୁ ଯେନ୍ମାନେ 18ରୁ 44 ବରଷ ତକ୍ ଅଛନ୍, ସେମାନଙ୍କୁ ବି ବଲାଙ୍ଗୀର ଜିଲ୍ଲାରେ ଭ୍ୟାକ୍ସିନ୍ ଦେବାର କାମ ଆରମ୍ଭ ନାଇଁ କରାଯିବାର ତେଲ୍। ତାର ସାଙ୍ଗେ ସାଙ୍ଗେ ଫାର୍ଷ୍ଟ ଡୋଜ୍ ଯେନ୍ମାନେ ନି ନେଇ, ସେମାନଙ୍କୁ ବି ଦିଆ ନାଇଁ ଯିବାର ତେଲ୍। ଆଜ୍ଞା, ବଲାଙ୍ଗୀରରେ ସ୍ଥିତି କାଣା ଅଛେ କରୋନାର? ଆପଣ କାଏଁ ଭ୍ୟାକ୍ସିନ୍ ନେବାର୍ ଲାଗି ଆଇଥିଲେ? ବଲାଙ୍ଗୀରରେ ଡେଲି ଡେଲି ଆଜ୍ଞା କରୋନା ସ୍ଥିତି ବହୁତ ବଢ଼ି ଚାଲିଛେ, ଲୋକମାନଙ୍କ ମରବାର ସ୍ଥିତି ବି ବହୁତ ବଢ଼ି ଚାଲିଛେ। ସେଥିପାଇଁ ଆଜି 13 ତାରିଖ ହେଲାନ, 1 ତାରିଖରୁ ଗଭର୍ନମେଣ୍ଟ କହିଥିଲା କି 18 ତାରିଖରୁ ଉପରକୁ ଭ୍ୟାକ୍ସିନ୍ ଦିଆହେବା, କିନ୍ତୁ ଡେଲି ମୁଇଁ ଆସୁଛେ, ପଚରଉଛେ, ଏନ କହୁଛନ୍ 18 ତାରିଖ ପ୍ଲସ୍ ଲାଗି କିଛି ଭ୍ୟାକ୍ସିନ୍ ଏବେ ଆଭେଲେବଲ୍ ନାହିଁ। ଆଉ କେବେ ଆସବା ବୋଇଲେ ବି କିଛି ଜଣା ନାଇଁ ବୋଲଛନ୍, କିଛି ଉପରୁ ରିପୋର୍ଟ ଆସିନି କହୁଛନ୍ତି। ଫାର୍ଷ୍ଟ ଡୋଜ୍ର ସେକେଣ୍ଡ ଡୋଜ୍ ଦେଇ ବସଲେନ, ବାକି ଆଜି ମୁଇଁ ଆସଲି ଯେନ ଦେଖି ଲେଖିଛନ୍ କି 42 ଦିନ ପରେ ଆଏବା। ମୋର୍ ମା ବାପାଟା ମୁଇଁ 30 ଦିନ ଭିତରେ ଦେଇ ଦେଇଥିଲି, ପରଦିନ ମୋର୍ ମା ବାପାକେ ଦେଲି ମୁଇଁ ସେକେଣ୍ଡ ଡୋଜ୍ଟା। ତ କାଣା କହେବେ, ଇ ଯେନ୍ ଭ୍ୟାକ୍ସିନ୍ ଆରମ୍ଭ ନି କରାଯିବାର ତେଲ୍, ଇହାଦେ ବହୁତ କେତେ ଜରୁରୀ ବଲାଙ୍ଗୀରରେ? ଯେନ୍ ହିସାବରେ କରୋନା ରେଟ୍ ବଢ଼ି ଚାଲିଛେ ଆଜ୍ଞା, ଯେତେ ଜଲ୍ଦି ହେଲେ 18 ବର୍ଷ ଉର୍ଦ୍ଧ୍ୱ ଆରମ୍ଭ କରବାର ଜରୁରୀ। ଆଉ ଥାର୍ଡ ୱେଭ୍ ଯେହେତୁ ଆସବାର ଉପରେ ଅଛି, ଛୋଟ ଛୁଆମାନଙ୍କଟା ବି ଆରମ୍ଭ କରବାଟା ବାଧ୍ୟ ହେ। ବଲାଙ୍ଗୀରରେ ପ୍ରତ୍ୟେକ ଦିନ 200, 300, 400 ସଂକ୍ରମିତଙ୍କର ସଂଖ୍ୟା ବଢୁଛେ। ତାର ସାଙ୍ଗେ ସାଙ୍ଗେ ବଲାଙ୍ଗୀରରେ ମୃତ୍ୟୁ ସଂଖ୍ୟା ବି ବଢୁଛେ। ଆମେ ଏଇଟା ଭ୍ୟାକ୍ସିନ୍ ସେଣ୍ଟର ଭିତରେ ଅଛୁଁ। ଏବେ ଆମେ 25 ଜଣକୁ ଦେଇଛୁଁ ଭ୍ୟାକ୍ସିନ୍। କମି ଯାଇଛନ୍ ଆଗର ଅପେକ୍ଷା, ଏବେ କମ୍ ନଉଛନ୍, କାରଣ କି ଆଗରୁ ଯେନ୍ ଫାର୍ଷ୍ଟ ଡୋଜ୍ ନଉଥିଲେ, ତାପରେ 28 ଡେଜ୍ ପରେ ସେକେଣ୍ଡ ଡୋଜ୍ ନେଇ ପାରୁଥିଲେ, କିନ୍ତୁ ଏବେ ନୂଆ ଗାଇଡ଼ଲାଇନ୍ ଆସିଛେ, ଫାର୍ଷ୍ଟ ଡୋଜ୍ ନେଇ ସାରିଲା ପରେ 42 ଡେଜ୍ ହେଲେ ଯାଇକରି ସେକେଣ୍ଡ ଡୋଜ୍ଟା ନେଇପାରବେ। ହେଥିର ଲାଗି ଭିଡ଼ କମି ଯାଇଛନ୍। ତ ଦେଖୁନ୍, ସେ ନିଜେ ବି କହୁଛନ୍ ଯେ ଭିଡ଼ ଯେହେତୁ 42 ଦିନ କରିଦିଆଗଲା, ଫାର୍ଷ୍ଟ ଡୋଜ୍ ନେଲା ପରେ ସେକେଣ୍ଡ ଡୋଜ୍ ନେବାର୍ ଲାଗି 42 ଦିନ କରିଦିଆ ହେଇଛେ, ହେଥିର୍ ଲାଗି ବୋଲିକରି ଭିଡ଼ କମି ଯାଇଛେ ବୋଲିକରି କହୁଛନ୍। ଇ ଯେନ୍ 18ରୁ 44 ବରଷ ବାଲେକୁ ଭ୍ୟାକ୍ସିନ୍ ଦେବାର୍ ଲାଗି କିଛି ନିର୍ଦ୍ଦେଶ ଆସିଛେ? ନାଇଁ, ସେଟା ଭ୍ୟାକ୍ସିନ୍ ଆସଲେ ଯେ କୁହାହେବା। ସେଟା କିଛି ନିର୍ଦ୍ଦେଶ ନି ଆସବାର୍ ତାଲି, ଭ୍ୟାକ୍ସିନ୍ ଯେବେ ଆଏବା ତେବେ କୁହାହେବା ସେଟା। ଇହାଦେ କାଣା ଦିଆ ହଉଛେ? ସେକେଣ୍ଡ ଡୋଜ୍ ବାଲେକୁ ଖାଲି? ଖାଲି ସେକେଣ୍ଡ ଡୋଜ୍ ବାଲେକେ ଦିଆ ହଉଛେ, 45 ପ୍ଲସ୍ ଆଉ 60 ପ୍ଲସ୍ ବାଲେକେ ଦିଆ ହଉଛେ ସେକେଣ୍ଡ ଡୋଜ୍ ଖାଲି, ଫାର୍ଷ୍ଟ ଡୋଜ୍ ନି ଦିଆ ହେବାର୍। କିନ୍ତୁ ଦେଖୁନ୍ ମ୍ୟାଡ଼ାମ୍, ଯଦି ଦେଖମା ଆମେ, ଇ ଯେନ୍ ଫାର୍ଷ୍ଟ ଡୋଜ୍ର ବି ବହୁତ ଲୋକ୍ ବଞ୍ଚିତ ରହିଯାଇଛନ୍, ଫାର୍ଷ୍ଟ ଡୋଜ୍ ବି ନେଇ ନାଇଁ ପାରି, ସେମାନଙ୍କର ଲାଗି କିଛି ନିର୍ଦ୍ଦେଶ ଆଇଛେ? ସେମାନଙ୍କର ଲାଗି ଇଟା ପହେଲା ତ ସେକେଣ୍ଡ ଡୋଜ୍ ବାଲେକେ ପ୍ରାୟୋରିଟି ଦିଆ ହଉଛେ, ଯେହେତୁ ଭ୍ୟାକ୍ସିନ୍ କମ୍ ଅଛେ। ତାପରେ ଯେନ୍ ନିର୍ଦ୍ଦେଶ ଆସବା ବେଲେ ଫାର୍ଷ୍ଟ ଡୋଜ୍ ଦିଆ ହେବା, 45 ପ୍ଲସ୍ ବାଲେକେ ବି ଦିଆ ହଉଛେ, ଫାର୍ଷ୍ଟ ଦିଆ ହେବା। ଯେତେ ଜଲ୍ଦି ହେଇପାରବା ରାଜ୍ୟ ସରକାର ବ୍ୟବସ୍ଥା କରବା କଥା ଯେ ବଲାଙ୍ଗୀରରେ ସମସ୍ତଙ୍କୁ କେନ୍ତା କରି ଭ୍ୟାକ୍ସିନ୍ ଦିଆଯାଇ ପାରବା। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। ରାଉରକେଲାକେ କୋଭିଡ ଫ୍ରି କରବାର୍ ଲାଗି ଜରୁରୀ ହେଉଥିବାର ଜାଗାମାନକେ ମାଇକ୍ରୋ କଣ୍ଟେନମେଣ୍ଟ ଜୋନ୍ କରାଯାଉଛେ। ସହରେ କୋଭିଡ ସଂକ୍ରମଣ ଚେନ୍ ଭାଙ୍ଗବାର୍କେ ମାଇକ୍ରୋ କଣ୍ଟେନମେଣ୍ଟ ଜୋନ୍ ଘୋଷଣା କରିଛେ ପ୍ରଶାସନ। ଯେନ୍ ଅଞ୍ଚଲେ ଟେଷ୍ଟିଂ ବେଲେ ଅଧିକା ସଂଖ୍ୟାନେ ପଜିଟିଭ କେସ୍ ଆସୁଛେ, ସେ ଜାଗାକେ ରାଉରକେଲା ମହାନଗର ନିଗମ ତରଫୁ ଇ ପଦକ୍ଷେପ ନିଆଯାଇଛେ ବୋଲି କହିଛନ୍ କମିଶନର ଦିବ୍ୟଜ୍ୟୋତି ପରିଡ଼ା। ସଭେ ଘରେ ରହିକରି କରୋନା ଗାଇଡଲାଇନ୍ ମାନବାର୍କେ କମିଶନର ସହରବାସୀଙ୍କୁ ଅପିଲ କରିଛନ୍। କୋଭିଡର ସଂକ୍ରମଣକୁ ଅଟକାଇବାକୁ ଯାଇ ଆମେ ଯେଉଁ ବ୍ୟାପକ ମାତ୍ରାରେ ଟେଷ୍ଟ କରୁଛୁ, ସେଥିରେ କିଛି ଅଞ୍ଚଳରେ ଅଧିକ କୋଭିଡ ପଜିଟିଭ ଚିହ୍ନଟ ହେଉଛନ୍ତି। ସେମିତି 30-40ଟା ଘରକୁ ନେଇକି ଆମେ ମାଇକ୍ରୋ କଣ୍ଟେନମେଣ୍ଟ ଜୋନ୍ କରୁଛୁ। ମାଇକ୍ରୋ କଣ୍ଟେନମେଣ୍ଟ ଜୋନ୍ ମାନେ ସେଇ ଜାଗାରେ ଆମେ ସେ ଏରିଆର ମୁଭମେଣ୍ଟ ଆମେ ବନ୍ଦ କରିଦେଉଛୁ। ସେ ଏରିଆର ଲୋକ ନା ବାହାରକୁ ଆସିପାରିବେ, ନା ବାହାରୁ କିଏ ଲୋକ ତା ଭିତରକୁ ଯାଇପାରିବେ। ବାହାରୁ କେବଳ ସ୍ୱାସ୍ଥ୍ୟକର୍ମୀ, ଆଶା, ଅଙ୍ଗନବାଡ଼ି ୱାର୍କର୍ସ ଏବଂ ଟେଷ୍ଟିଂ ଟିମ୍ ଯାଇପାରିବେ। ରେଢ଼ାଖୋଲ ବ୍ଲକ ତ୍ରିବଣପୁର ପଞ୍ଚାୟତନେ କରୋନା ସଂକ୍ରମଣ ସଂଖ୍ୟା ବଢ଼ୁଥିବାନୁ କଣ୍ଟେନମେଣ୍ଟ ଜୋନ୍ ଘୋଷଣା କଲେ ସମ୍ବଲପୁର କଲେକ୍ଟର। ଗଲା କିଛି ଦିନ ହେବା ଗାଁନେ ପାଖାପାଖି ଅଧାନୁ ବେଶୀ ଲୋକକୁ ଜର, ଖାଁସି ଲାଗି ରହିଥିଲା। ଦିନକେ ଦିନ ଲକ୍ଷଣ ବଢ଼ୁଥିବାନୁ ସ୍ୱାସ୍ଥ୍ୟ ବିଭାଗ ତରଫୁ ଗାଁନେ ରୋଗୀଙ୍କୁ ପରୀକ୍ଷା କରାହେଇଛେ। 45 ଜଣଙ୍କର ପଜିଟିଭ ଆଇଲା ଉତାରୁ ଆଏଜଠାନୁ କଣ୍ଟେନମେଣ୍ଟ ଜୋନ୍ ଘୋଷଣା କରାଯାଇକରି ଗାଁର ଏଣ୍ଟ୍ରିକେ ସିଲ୍ କରାହେଇଛେ। ଦୁକାନ ବଜାର ବନ୍ଦ ସାଙ୍ଗେ ଗାଁ ରାସ୍ତା ପୂରାପୂରି ଛିନା ଛିନା ଲାଗୁଛେ। ସମ୍ବଲପୁରେ ଲକଡାଉନ ଚାଲିଥିଲା ବେଲକେ କିଛି ଜାଗାନେ ଅମାନିଆ ନାଇଁ ମାନବାର କେନ୍ସି ଗାଇଡଲାଇନ୍। ସହରେ କରୋନା ଧାଏଁ ଧାଏଁ ବଢ଼ୁଥିଲା ବେଲକେ ଅମାନିଆ ପୂରା ବିନ୍ଦାସ। ଜାଗା ଜାଗାନେ ପୁଲିସ ଆର୍ ପ୍ରଶାସନ ତରଫୁ କଡ଼ା ପହରା ଥିଲେ ବି କେନ୍ସି ଲାଭ ନାଇଁନ। ଖାସ୍ କରି ରାସ୍ତା ତରା ଫଲ୍ ଦୁକାନ ମାନକେ ଲୁକଙ୍କର ଭିଡ଼ ଦେଖବାର୍କେ ମିଲୁଛେ। ସେନ୍ତା ଲୁକେ ଭିନ୍ ଭିନ୍ ଜାଗା ଦୁକାନ ବଜାରେ ଭିଲ୍ ଭିଡ଼ ଜମଉଛନ୍। ଅମାନିଆଙ୍କର ଫାଇନ୍ ଭିଲ୍ କାଟୁଛେ ପ୍ରଶାସନ। ତେବେ ଭିଡ଼ କମ୍ ସାଙ୍ଗେ ସରକାରୀ ଗାଇଡଲାଇନ୍ ମାନବାର୍କେ ପ୍ରଶାସନ ତରଫୁ ସମକୁ ଅନୁରୋଧ କରାହେଇଛେ। ଆମର ଖବର କି ବୁର୍ଲା ଭୀମସାରନେ ନର୍ସଙ୍କର ରଡ଼ା କିଲ୍ଲା ଉତାରୁ ମେଡିକାଲ କର୍ତ୍ତୃପକ୍ଷ ଶୁନିଛନ୍ କଥା। ଆଏବାର ସୋମବାର ଦିନେ ସମକର ଦରମା ଦିଆଯିବା ବୋଲି କର୍ତ୍ତୃପକ୍ଷ କହେଲା ଉତାରୁ ସଭେ ଧାରଣାନୁ ହଟିଛନ୍। ତେବେ 3 ମାସର ଦରମା ଦାବିନେ ହସ୍ପିଟାଲ ମ୍ୟାନେଜରଙ୍କୁ ଆଏଜ୍ ଛେକିଥିଲେ ନର୍ସ। ଗଲା 2014 ମସିହାନେ ରାଜ୍ୟ ସରକାରଙ୍କର ତରଫୁ ଆପଏଣ୍ଟ ହେଇଥିବାର ଜିଏନ୍ଏମ୍ ମାନେ ଗଲା ଡିସେମ୍ବର ମାସେ ରେଗୁଲାର ହେଇଥିଲେ। ନିଜର ଜୀବନକେ ବାଜି ଲଗେଇକରି କରୋନା ଲାଗି ଲଢୁଥିବାର ଇ କୋଭିଡ ଯୋଦ୍ଧାମାନେ ଗଲା 3 ମାସ ହେଲା ଦରମା ପାଇ ନାଇଥିଲେ। କୋଭିଡ ସମୟନେ ବିନା ଦରମାନେ କାମ କରବାରନୁ ନର୍ସମାନଙ୍କର ଲାଗି ବଡ଼ା ହଇରାଣ ହେବାରନୁ ବାରମ୍ବାର ବିଭାଗୀୟ ଅଧିକାରୀଙ୍କୁ ଦରମା ଦେବାର ଲାଗି ସେ ଜନେଇଥିଲେ। ହେଲେ କେହି ନାଇଁ ଶୁନବାନୁ ଶେଷେ ହସ୍ପିଟାଲ ମ୍ୟାନେଜରଙ୍କୁ ଛେକବାର ସାଙ୍ଗେ ହୋ ହାଲ୍ଲା କରିଥିଲେ ନର୍ସମାନେ। ଏନ୍ତାକି ହସ୍ପିଟାଲ ଅଧ୍ୟକ୍ଷଙ୍କର ଅଫିସ ଆଗାଡ଼େ ଧାରଣା ଦେଇଥିଲେ। ତାର ସାଙ୍ଗେ ଏଡିଏମ୍ଓଙ୍କୁ ଭିଲ୍ କିଛି ସମୟ ଲାଗି ଘେରାଉ କରିଥିଲେ ନର୍ସ। ଟେନସନ ଲାଗି ପୁଲିସ ଭିଲ୍ ରହିଥିଲେ। ନର୍ସମାନେ ଆନ୍ଦୋଳନ କରୁଥିବାନୁ ରୋଗୀଙ୍କର ଟ୍ରିଟମେଣ୍ଟନେ ଭିଲ୍ ଅସୁବିଧା ହେଇଥିଲା। ଆମର ପ୍ରାୟ 50 ପାଖାପାଖି ନର୍ସ ଆମ ସାମ୍ନାରେ ବସିଛନ୍ତି। ଆଉ ସେମାନେ ଜୋରରେ ଦାବି କରି କହୁଛନ୍ତି ଯେ ଆଜି ଆମକୁ ଯେମିତି ହେଲେ ଦରମା ଦିଅନ୍ତୁ। ସେମାନେ ଆକ୍ଚୁଆଲି ଆଗର କଣ୍ଟ୍ରାକ୍ଚୁଆଲ ଥିଲେ, ଏବେ ତାଙ୍କୁ ପରମାନେଣ୍ଟ କରାହେଇଛି 6 ମାସ ତଳେ। ତାଙ୍କର GIS ଟା ଡ୍ର ହେଇନଥିଲା, ଯେ ସାଙ୍କସନ ହେଇନଥିଲା ବୋଲିକରି ତାଙ୍କର ଦରମାଟା ଦିଆ ହେଇପାରିନଥିଲା। ସେଇ କାମଟା ଚାଲିଥିଲା। ଆଉ ଗୋଟେ ଷ୍ଟେପରେ ଆମେ ଦରମାଟା ତାଙ୍କୁ ଦେଇ ଦେଇଥାନ୍ତୁ। କାଲି ଛୁଟି ଫୁଟି ପଡିଯିବ, ତେଣୁକୁ ହବ ନ ହବ। ହଁ, ତେଣୁକରି ଆମେ କାମଟା ପ୍ରୋସେସରେ ଅଛୁ। କାମଟା ହେଇଗଲେ ସମସ୍ତେ ତାଙ୍କ ଦରମାଟା ହେଇଯିବ। ସେଇ କଥା କହିଲା ସତ୍ତ୍ୱେ, ହଁ, ସେଇଟା କହିବା ସତ୍ତ୍ୱେ ବି ସେମାନେ ଧରଣାରୁ ଉଠୁନାହାନ୍ତି। ଆଜି ଆମକୁ ଦରମା ଦିଅ ବୋଲି ଜୋର ଦାବି କରି ବସି କରୋନା ଲାଗି ମଲା ଦେହେ ନାଇଁ ଛିଁଲେ କୁଟୁମ୍ କି ଗାଁ ଲୋକ୍। ମହାମାରୀନେ ଫିର୍ ଗୁଟେ ଘଟଣା ଆଗକେ ଆସିଛେ। କଳାହାଣ୍ଡି କେସିଙ୍ଗା ବ୍ଲକର ସାଜପାଟି ଗାଁର ଛନେ ଲୋକ୍ କରୋନାନେ ମଲା ଉତାରୁ ତାଙ୍କର ଦାହ ସତ୍କାର କେହି କରି ନାଇଥିଲେ। ଶେଷେ କେସିଙ୍ଗା ବିଡିଓ, ତହସିଲଦାର, ସ୍ୱର୍ଗଦ୍ୱାର ସେବା ସଂଗଠନ, ସମାଜସେବୀ ମିଶିକରି ତାଙ୍କର ସତ୍କାର କରିଛନ୍। ପ୍ରଶାସନର ଏନ୍ତା ମାନବିକତା ଲାଗି ସବୁଆଡୁ ପ୍ରଶଂସା ମିଲୁଛେ। ମୁଁ ଆଜି ସକାଳୁ ଫୋନ୍ ପାଇଲି, ଆମର ଓଡୁସାର ବିଡିଓ ତ କେସିଙ୍ଗା ମୋତେ ଫୋନ୍ କଲେ ଯେ ଏମିତି ଦୟାନିଧି ଚୌଧୁରୀ ନାମକ ଜଣେ ବ୍ୟକ୍ତିଙ୍କର ଡେଥ୍ ହେଇଯାଇଛି ଏବଂ ତାଙ୍କର କେହି ଭାଇ ବନ୍ଧୁ ଆସୁନାହାନ୍ତି ଶବ ସତ୍କାର କରିବା ପାଇଁ। ସିଏ ଚାହିଁଲା ଆମ ପ୍ରଶାସନ ତରଫରୁ ସାହାଯ୍ୟ ପାଇଁ। ଆଉ ମୁଁ ଏବଂ ବିଡିଓ ଏବଂ ଆମ ସ୍ୱର୍ଗଦ୍ୱାର ସଂଗଠନ ତରଫରୁ ମନୋଜ ବାବୁଙ୍କୁ ବି ଆମେ ଫୋନ୍ କଲୁ। ସେ ବି ତାଙ୍କ ସହଯୋଗ କ୍ରମେ ଆମେ ଆଜି ଶବ ସତ୍କାର କରିଛୁ। ଚାଷୀଙ୍କୁ ଘାରୁଛେ ବିକବାର ଚିନ୍ତା। ଉଇଲ୍ ଚାଷ କରି ଭଲ୍ ଦୁଇ ପଇସା ଲାଭ ଆଶ ରଖିଥିଲେ କଳାହାଣ୍ଡି ଜିଲ୍ଲାର ଚାଷୀ। ହେଲେ ବସ୍ତା ବସ୍ତା ଉଇଲ୍ ଖଲାନେ ଗଦେ ହେଇଥିଲେ ଭିଲ୍ ଠିକନା ଦାମନେ ବିକି ନାଇଁ ପାରୁଥିବାର ଅଭିଯୋଗ କରିଛନ୍ ଚାଷୀମାନେ। କେନ୍ସି ବଜାର ବ୍ୟବସ୍ଥା କି କୋଲ୍ଡ ଷ୍ଟୋରେଜ ନାଇଁ ଥିବାନୁ କମ୍ ଦାମ ଥି ବିକବାରକେ ବାଧ୍ୟ ହେଉଥିବାର କହିଛନ୍ ସେମାନେ। ଖେତେ ଭରିଛେ ଶାଗୁଆ ଶାଗୁଆ ଉଇଲ୍ ଶାଗ୍। ଆର୍ ମାଏଟ୍ ତଲୁ ଉଇଲ୍ କାଢୁଛନ୍ କଳାହାଣ୍ଡି ମାଦିଗୁଡ଼ାର ଚାଷୀ। ଜିଲ୍ଲାର ଭିନ୍ ଭିନ୍ ବ୍ଲକନେ ଇ ବଛର ଭଲ୍ ଉଇଲ୍ ଚାଷ୍ ହେଇଛେ। ଫି ବଛର ଏପ୍ରିଲ ମେ ମାସକେ ଉଇଲ୍ ଖେତୁ ବାହାରସି। ବହୁତ ଉଇଲ୍ ଅମଲ ହେଉଥିଲେ ଭିଲ୍ ଇଟାକେ ଅତକା ଦିନ ତକ୍ ରଖବାର୍ ଲାଗି କେନ୍ସି ବ୍ୟବସ୍ଥା ନାଇଁ। ହେନ୍ତା ବିକବାର୍ ଲାଗି ବଜାର ବ୍ୟବସ୍ଥା ଭିଲ୍ ନାଇଁନ। ଯେନ୍ଥିର୍ ଲାଗି ବାଏଧ୍ ହେଇକରି ଖେତେ ହିଁ ଉଇଲ୍ ବିକସି ଚାଷୀ। ଦଲାଲମାନେ ଆସି କୁଇଣ୍ଟାଲ ପିଛା 700 ନୁ 800 ଟଙ୍କାନେ ଉଇଲ୍ ଘିନି ନେଉଛନ୍। ଗୁଟେ ଆଡ଼େ କେଜି 7 ନୁ 8 ଟଙ୍କା ଉଇଲ୍ ବିକୁଥିଲା ବେଲେ ଇତାନୁ ଅଏତକା ଦାମନେ ଦୁକାନୁ ଘିନୁଛନ୍ ଚାଷୀ। ଦେଖ, ବୀଜା କିଣୁଛୁଁ, ଇଟାକେ ତଲି ପକଉଛୁଁ, ସେନେ ପଏସା ଲାଗୁଛେ, ସାର୍, ଅନେକ କଥା ଲାଗୁଛେ, ଏତି ଭୂତି ଦୁଃଖ ଠାନୁ ସବୁ ଲାଗୁଛେ। କି କରି କରୁଛୁଁ ଆର୍ କାଁ କର୍ମୁ? ସରକାର ତ କିଛି ବ୍ୟବସ୍ଥା କଲେ ନାଇଁ, ଆମକେ ପାଣି ପମ୍ପ ଗୁଟେ ବି ନାଇଁ ଦେବାର୍ କି ଇ ଉଇଲ୍କେ ଦେଖଲେ ଖୁସି। ଆମେ ବିକଲା ବେଲକେ 700 ତି, 600 ତି ବିକୁଛୁଁ କୁଇଣ୍ଟାଲ। ଇଟାକେ 5 ଟଙ୍କା, 6 ଟଙ୍କାରେ କିଲୋ ବିକୁଛୁଁ। ଆମେ ଯେନ୍ ଟାଇମ୍ରେ ଅସୁବିଧା ହେସି ବା ଦରକାର ପଡ଼୍ସି, ସେ ଟାଇମ୍ରେ ଆମେ 70, 80, 100 ଟଙ୍କା ମଧ୍ୟ ଦେଇକରି କିଣି ଖାଉଛୁଁ। କାଏଁ କରବେ? ଆମର୍ ଜାଗାରେ କୋଲ୍ଡ ଷ୍ଟୋର୍ ନାଇଁ କି ଶୀତଲ ଭଣ୍ଡାର ନାଇଁ। ସେ ସବୁ ଯଦି ଆମର୍ ଓଡ଼ିଶାରେ ବା ଆମର୍ କଳାହାଣ୍ଡିରେ ଯଦି ସୁବିଧା ଥିତା ବଏଲେ, ଆମର୍ ମାଦିଗୁଡ଼ା ଗ୍ରାମରେ ବଏଲେ, ଆମେ ଏଇ ସବୁ ଉଇଲ୍ ପିଆଜକେ ସୁନ୍ଦର କରି ରଖିକରି ଆମେ ଅଧିକ ରେଟ୍ ଦେଇକରି ବିକଲେ ଲାଭବାନ ହେତୁ। ଖଲାନେ ଗଦା ହେଇଛେ କୁଇଣ୍ଟାଲ କୁଇଣ୍ଟାଲ ଉଇଲ୍। ଭଲ୍ ଦୁଇ ପଏସା ଲାଭ୍ ଲାଗି ବସ୍ତା ଥି ଭରି ରଖୁଛନ୍ ଚାଷୀ। ହେଲେ ବିକି ନାଇଁ ପାରବାର୍ନୁ ଚାଷୀକର୍ ବଢୁଛେ ଅସନ୍ତୋଷ। ସିଆଡ଼େ ହର୍ଟିକଲଚର ଡିପାର୍ଟମେଣ୍ଟ ତରଫୁ ଚାଷୀକୁ କୋଲ୍ଡ ଷ୍ଟୋରେଜ ଦିଆଯାଇଥିବାର କହିଛନ୍ କଳାହାଣ୍ଡି ହର୍ଟିକଲଚର ଡିପାର୍ଟମେଣ୍ଟର ଡେପୁଟି ଡାଇରେକ୍ଟର। ଯେଉଁ ଛୋଟ ଚାଷୀମାନେ ଅଛନ୍ତି, ସେମାନେ ତାଙ୍କର କଲ୍ଟିଭେସନ୍ କଷ୍ଟ ଉଠାଇବା ପାଇଁ ସେମାନେ ସାଙ୍ଗେ ସାଙ୍ଗେ ବିକି ଦେଉଛନ୍ତି। ପିଆଜ ସଂରକ୍ଷଣ କରିବା ପାଇଁ ଆମର NHM ତରଫରୁ ଦିଆହେଉଛି ପିଆଜ ସାଇତା ଘର, ଯେଉଁଟାକି ଲୋ କଷ୍ଟ ଓନିଅନ୍ ଷ୍ଟୋରେଜ୍ ଷ୍ଟ୍ରକ୍ଚର ବୋଲି କୁହାହେଉଛି। ତ ତାର କଷ୍ଟ ଆସୁଛି ତିଆରି କରିବା ପାଇଁ 1,75,000 ଟଙ୍କା, ଆଉ ସବସିଡ଼ି ରହୁଛି 50%। ଏମିତି ହେଇକରି ଲୋକ କମ୍ପ୍ଲିଟ୍ କରିସାରିଲା ପରେ ତାଙ୍କୁ 87,500 ଟଙ୍କା ତାଙ୍କୁ ଦିଆଯାଉଛି। କଳାହାଣ୍ଡିନୁ ରାଜକୁମାର ସିଂଦେଓଙ୍କ ରିପୋର୍ଟ, ଓଟିଭି। ନୂଆପଡ଼ା ଜିଲ୍ଲାର ଉଇଲ୍ ଚାଷୀଙ୍କୁ ଭିଲ୍ ଅଦିନିଆ ବର୍ଷା ଚିନ୍ତାନେ ପକେଇଛେ। କୋମନା ବ୍ଲକ ନୂଆଗାଁ ପଞ୍ଚାୟତର ନୂଆଗାଁ, ତୁକଲାଭଟା, ଲୋହଣ୍ଡୋପାଲି ମେତାର ଭିନ୍ ଭିନ୍ ଗାଁନେ ଚାଷୀ ହଇରାଣ ହଉଛନ୍। ଭଲ୍ ଉଇଲ୍ ହେଇଥିଲେ ଭିନ୍ ବର୍ଷା ଲାଗି ସବୁ ବରବାଦ ହେଇଯାଇଛେ। ଗଲା 3 ଦିନ ହେଲା ଖେତେ ପାଏନ୍ ଭରିଥିବାନୁ ସବୁ ଉଇଲ୍ ଗଜା ହେଇକରି ପଚି ଯାଉଥିବାର ଅଭିଯୋଗ କରିଛନ୍ ଚାଷୀ। ଲୋନ୍ ନେଇଥିବାନୁ କେନ୍ତା ସୁଝବେ ସେ ନେଇକରି ଇହାଦେ ଚିନ୍ତା କରୁଛନ୍ ସେମାନେ। ସରକାରୀ ସାହାଯ୍ୟ ଲାଗି ଦାବି କରିଛନ୍ କୋମନା ବ୍ଲକର ଉଇଲ୍ ଚାଷୀ। ଆର ଆଡ଼େ ଅଭିଯୋଗର ତଦନ୍ତ ଉତାରୁ ସାହାଯ୍ୟ ଦିଆଯିବା ବୋଲି କୋମନା ତହସିଲଦାର କହିଛନ୍। ପିଆଜ ଆମେ କମେଇଥିନୁ, 1.5 ଏକର କମେଇଥିନୁ ଆଜ୍ଞା। ଏ ସବୁ ପାଏନ୍ରେ ଭିଜିଗଲା। ଇହାଦେ ଇଛନ୍ କେନ୍ତା କରମୁ? ଲାଖ୍ ଉଧାର କରିକରି ପିଆଜ କମେଇଥିନୁ। ସେଟା କେନ୍ତା କରି ଛୁଟମୁ ବୋଲିକି ଆମେ ଭାବୁଛୁଁ। ଆର୍ ପିଆଜ ପୁରା କୁହିଯାଇଛେ ନା, ନାଇଁ କିଛି। ସେଟା ବି ଗୋଟେ କମିଟି ହୁଏ, ହର୍ଟିକଲଚର, ଏଗ୍ରିକଲଚର ଆଉ ରେଭିନ୍ୟୁ ଜଏଣ୍ଟ ଗୋଟେ ଟିମ୍ କରାଯାଏ ଆଉ ଭେରିଫିକେସନ୍ ହେବ। ସେ ଟିମ୍ ଭେରିଫିକେସନ୍ର ରିପୋର୍ଟ ଦେଲା ପରେ ଉପରିସ୍ଥ ଅଧିକାରୀଙ୍କୁ ଜଣେଇକିନା ତାଙ୍କୁ ଓଡ଼ିଶା ରିଲିଫ୍ କୋର୍ଟ ହିସାବରେ ଯଦି କିଛି ସହଯୋଗ ମିଳିବ ବୋଲେ ଆମେ ତାର ବ୍ୟବସ୍ଥା କରିବୁ ଆଉ। ଅଦିନିଆ ବର୍ଷାନେ ବରବାଦ ହେଇଛେ ଚାଷୀର ମେହନତ। ସୁବର୍ଣ୍ଣପୁର ଜିଲ୍ଲା ବିନକା ବ୍ଲକ ଅଞ୍ଚଳନେ ଅଦିନିଆ ବର୍ଷା ସାଙ୍ଗେ ଧୁକାଧୁନ୍ଧିନେ ଶହ ଶହ ଏକର ଧାନ ଫସଲ ବରବାଦ ହେଇଛେ। ବିନକା ବ୍ଲକ ସେଲେଡି ଗାଁର ଚାଷୀ ଇହାଦେ ଚିନ୍ତାନେ ଅଛନ୍। ଅଦିନିଆ ବର୍ଷା ଲାଗି ଜମିନେ ପାଏନ୍ ଜମି ଯାଇଛେ। ଆର୍ ସବୁ ଧାନ ଗଜା ହେଇଥିବାର ଭିଲ୍ କହୁଛନ୍ ଚାଷୀମାନେ। ସରକାରୀ ସାହାଯ୍ୟ ଆର୍ ଠିକନା ଭରନା ଲାଗି ଦାବି କରୁଛନ୍ ସେମାନେ। ଚାଷୀଙ୍କର ସାଙ୍ଗେ ଏତକା କଥା ହେଇଛନ୍ ଆମର ପ୍ରତିନିଧି ଦିଲୀପ କୁମାର ସାହୁ। ଚାଷୀମାନଙ୍କର ଲାଗି କାଲ ସାଜିଲା କାଲ ବୈଶାଖୀ ବର୍ଷା। କେନ୍ତା ହିସାବେ ଇ ଫସଲ କ୍ଷତି ହେଇଛେ, ଇଟା ଜାନବାର୍ ଲାଗି ଆମେ ଇହାଦେ ଅଛୁଁ ଗ୍ରାଉଣ୍ଡ ଜିରୋରେ। ଆପଣ ଦେଖୁନ୍, ଇ ଦୁରୁଷକେ ଦେଖୁନ୍, ଇଟା ଧାନ ଚାଷୀ କାଟି କରି ତାର୍ ଖେତେ ରଖିଛେ। ହେଲେ ଚାଷୀର୍ ଧାନ ଉପରେ ଇହାଦେ ପାଏନ୍ ଲହଡ଼ା ମାରୁଛେ। ତ ଚାଷୀ ଇହାଦେ ଇ ଧାନକେ କେନ୍ତା କରି ଘରକେ ନବା ଚିନ୍ତାରେ ପଡ଼ିଯାଇଛେ। ବହୁତଟେ କ୍ଷତି ହେଇଛେ ଆଜ୍ଞା। ଠିକ୍ ଆମେ ଯେତେବେଲେ ଧାନକେ କାଟିକରି ଘରକେ ନେବାର୍ ଲାଗି ଭିରାଭିରି କରମୁ ବୋଲୁଥିଲୁ, ସେ ସମୟରେ ତ ସକାଲୁ ଅଚାନକ ଗୋଟେ କାଳବୈଶାଖୀ ପଲେଇ ଆଇଲା ଏବଂ ପବନ ଏବଂ ବର୍ଷା ପ୍ରବଳ ଭାବରେ ହେଲା, ଯାହା ଫଳରେ କି ଯାହା ଧାନ ଅଛି ସବୁ ମାନେ ବୁଡ଼ିକି ରହିଛି। ଆମେ ଦେଖୁଥିଲୁ ବର୍ତ୍ତମାନ ଯେ ଗଜା ହେବାର ଉପରେ ବସଲାନ। ଯଦି ସାଙ୍ଗେ ସାଙ୍ଗେ ଏଇଟା ନେଇକରି ଯଦି ଶୁଖା ନାଇଁ ଯାଏ, ନାହେଲେ ପୁରା ସବୁ ଯାକ ଖରାପ ହେଇଯିବା। ତ ଆମେ ପଇସା ପଇସି ଖର୍ଚ୍ଚା କରି ଯେନ୍ଟା ସାର୍ ଉଷ ସବୁ ତ ଠିକ୍ ଭାବେ ଦେଇଥିଲୁ ଏବଂ ଧାନ ମଧ୍ୟ ଠିକ୍ ହେଇଥିଲା, କିନ୍ତୁ ଠିକ୍ ଟାଇମରେ ହିଁ ଇ କାଳବୈଶାଖୀ ଆଇକିରି ଚାଷୀମାନଙ୍କର ପୁରା କ୍ଷତି କରବା, ସବକର କ୍ଷତି ନିହାତି ଭାବରେ ହେବା। ଆମେ ସରକାରୀ କର୍ମଚାରୀମାନେ, ଚାଷୀମାନେ ତାଙ୍କର ଆଗରେ ହାରି ଗୁହାରି କରବାର ଆଗରୁ ସେମାନେ ଯଦି ଗ୍ରାଉଣ୍ଡ ଜିରୋ ମାନେ ଖେତ୍କେ ଆସିକରି ଯଦି ଦେଖବେ ଏବଂ ଯାର ଯେତେ କ୍ଷତି ହେଇଛେ ତାର ଯଦି ଠିକ୍ ଦେବେ, ତାହେଲେ ଯାଇକରି ଚାଷୀ ସୁବିଧା ପାଇବା। ଦେଖୁନ୍, ଯାହା କହୁଥିଲେ, ଖେତେ ଯେନ୍ ଧାନ ଇହାଦେ ଅଛେ, ସେ ଧାନ ବି ନାଇଁ କାଟଲାଟା କ୍ଷତି ହେଇଛେ। ତାର ସାଙ୍ଗେ ଇ ଧାନ ପେଟା ବି ଇହାଦେ ଧାନ ପେଟା ଉପରେ ପାଏନ୍ ଲହଡ଼ା ମାରୁଛେ, ତ ଚାଷୀ ଇହାଦେ ଚିନ୍ତାରେ ପଡ଼ିଯାଇଛେ। ଆଜ୍ଞା, ବହୁତ କ୍ଷତି ହେଇଛେ, ସବୁ ଏତେ ପେଟା ପଡ଼ିଛେ, ଯେନ୍ଟା ଠିଆ ହେଇଥିଲା ଧାନ, ସେ ଧାନ ବି ପାନି ଭିତରେ ଉପୁଲୁଛେ, ପରେ ସବୁ ମାଟିରେ ଲାଗି କରି ରହିଗଲାନ, ଯେନ୍ଟା ନାଇଁ ଦାଏବାର୍। ଆର୍ ଯେନ୍ଟା ଦୁଆ ହେଇଛେ ତ ସେଟା ଗଜା ବାହାରି ପଡ଼ଲାନ, ସେଟା ଛାନଲେ ବି କିଛି ବହୁତ କ୍ଷତି ହେବା। ଆଜ୍ଞା, କେତେ ନା କେତେ ଖର୍ଚ୍ଚା ହେଇଛେ, ସେତି ସାର, ପହ୍ଲାରୁଆ, ସେନୁ ଉଷ କେତେ ନା କେତେ ଲାଗିଛେ, ସାର ବି କେତେ ନା କେତେ, ପହ୍ଲାରୁଆ ତ ଉଚା ଉଚା ରେଟ୍ ନଉଛନ୍। ବହୁତ ଆଏ ଧୁକା ବର୍ଷାରେ ବରବାଦ ହେଇଯାଇଛି ଧାନ, ପୁରା ଭାସି ଯାଉଛି। ହଁ। ଆପଣ କେତେ ଚାଷ କରିଥିଲେ? 3 ଏକର ଜାଗା। ହଁ, କେନ୍ତା ହେଇଛେ ଇହାଦେ ଧାନ? ଏଟା ସବୁ ତ ପାନିରେ ବୁଡ଼ି ଯାଉଛି। ହଁ। ଏତେ ସବୁ ଦେଇକିରି ପକେଇ ଦେଇଥିଲୁ ପେଟାଟା। ହଁ। ସବୁ ଉହଲି ଯାଉଛି ଏବେ ସେ ପେଟାରେ କେନ୍ତି କିରି ସବୁ ଆରିକିରି ସବୁ ଆଡ଼େ ପାନି ଅଛି। ଚାଷୀର କ୍ଷୟକ୍ଷତିର ଆକଳନ କରିକରି ଚାଷୀମାନକୁ କ୍ଷତିପୂରଣ ଯୋଗାଇ ଦେବାର୍ ଲାଗି ଚାଷୀ ମହଲରେ ଦାବି ହଉଛି। ବିନକା ସେଲେଡିରୁ ଦିଲୀପ କୁମାର ସାହୁ, ଓଟିଭି। ସେରି ବାବଦେ ବିନକା ତହସିଲଦାର କାଣା କହୁଛନ୍, ଆସୁନ୍ ଶୁନମା। ସକାଳ 8:30ରୁ 9:30, 10:30, 2 ଘଣ୍ଟା ଧରିକିରି ଝଡ଼ ବତାସ ହେଇଥିଲା, ବର୍ଷା ବି ହେଲା, ପବନ ବି ହେଲା ଏବଂ କାଲି ସନ୍ଧ୍ୟାରେ ମଧ୍ୟ କିଛି ହେଇଛି। କିନ୍ତୁ ଯେଉଁ ହିସାବରେ କ୍ଷୟକ୍ଷତି ହେବା କଥା, ସେଇଭଳି ଚାଷୀର କିଛି କ୍ଷତି ହେଇନାହିଁ ଏବଂ ଆରଆଇ ମାନଙ୍କୁ ମଧ୍ୟ ଆମେ ଇନଷ୍ଟ୍ରକ୍ସନ୍ ଦେଇଛୁ, ଯଦି କୌଣସି ଜାଗାରେ କ୍ଷୟକ୍ଷତି ଆକଳନ, କ୍ଷୟକ୍ଷତି ହେଇଥିବାର ଅନୁମାନ କରାଯାଏ, ତାହେଲେ ତୁରନ୍ତ ଜଣାଇବା ଲାଗି ଆମେ ନିର୍ଦ୍ଦେଶ ମଧ୍ୟ ଦେଇଛୁ। ଏବଂ ମୁଁ ମଧ୍ୟ ପ୍ରାୟ ସବୁଆଡ଼େ ସୁପରଭିଜନ କରିଛି, ସିନ୍ଦୁରପୁର, ସିଙ୍ଗିଜୁବା, ବାଙ୍କି ଗିରି ଏରିଆ ଆଡ଼େ ସେତେ କ୍ଷୟକ୍ଷତି ହେବାର ଜଣାପଡ଼ୁନାହିଁ। ସମ୍ବଲପୁର ଜିଲ୍ଲା ଧନକୋଡ଼ା ବ୍ଲକ ବସନ୍ତପୁର ମୌଜା ଅଞ୍ଚଳର ଚାଷୀମାନଙ୍କର ଧାନ ବିକ୍ରି ସମସ୍ୟା ନେଇକରି ଖାଦ୍ୟ ଯୋଗାଣ ଆର୍ ଖାଉଟି କଲ୍ୟାଣ ସଚିବଙ୍କୁ ଚିଠି ଲେଖିଲେ ରେଙ୍ଗାଲି ଏମଏଲଏ ନାଉରୀ ନାୟକ। ସଚିବଙ୍କୁ ଲେଖିଥିବାର ଚିଠିନେ ନାଉରୀ ଅଞ୍ଚଳର ଚାଷୀମାନଙ୍କର ଉତ୍ପାଦିତ ଡାଲୋ ଧାନ ସରକାର ଘିନବାର ଲାଗି ଅନୁରୋଧ କରିଛନ୍। ସେ ଅଞ୍ଚଳର ଚାଷୀମାନେ ସରକାରୀ ଜମିନେ ଚାଷ କରିଥିବାନୁ ଡାଲୋ ଧାନ ବିକ୍ରି କରବା ଲାଗି ସେମାନେ ପଞ୍ଜୀକରଣ କରି ନାଇଁ ପାରବାର୍। ସେ ଜମିର ମାଲିକାନା ଜଲସମ୍ପଦ ବିଭାଗ ଅଣ୍ଡର ଥି ରହୁଛେ। ହେଲେ ଚିପଲିମା ଜଲ ବିଦ୍ୟୁତ ପ୍ରକଳ୍ପ ଲାଗି 1946 ମସିହାନେ ଜମି ଅଧିଗ୍ରହଣ ହେଇଥିଲେ ଭିଲ୍ ସେଟା ବ୍ୟବହାର ନାଇଁ ହେଇ, ଆର୍ ଲୁକେ ଭିଲ୍ ଆଘର ମେତାର ସେ ଜମିକେ ଦାଖଲ ନେ ରଖିଛନ୍। ହେଥିଲାଗି ଚାଷୀଙ୍କର ଧାନ ସରକାର ଘିନବା ଲାଗି ସେମାନଙ୍କୁ ବଞ୍ଚିତ ନାଇଁ କରୁନ୍ ବୋଲିକରି ଏମଏଲଏ କହିଛନ୍। ଆଜି ସରକାରଙ୍କର ନିୟମ ଅନୁସାରେ ଯେଉଁଥିପାଇଁ ଜମି ଅଧିଗ୍ରହଣ କରାଯାଇଥିବ, ସେ ବି ପର୍ପଜ୍ ଯଦି ନ ହେଲା, ତାହେଲେ ସେ ଜମିକୁ ଚାଷୀମାନଙ୍କୁ କିମ୍ବା ଲୋକମାନଙ୍କୁ ଫେରାଇ ଦେବା କଥା। କିନ୍ତୁ ସରକାର ତାଙ୍କୁ ଫେରାଇ ନ ଦେଇ ଓଲଟା ତାକୁ ସରକାରୀ ଜମି ବୋଲି କହିବା ନିନ୍ଦନୀୟ ଅଟେ। ତେଣୁ ମୁଁ ଆଜି ଦାବି କରୁଛି ଯେ ସେ ଆମର ବସନ୍ତପୁର ଗ୍ରାମ ପଞ୍ଚାୟତ ଯେତେ ଚାଷୀ ଅଛନ୍ତି, ପ୍ରାୟ 200ରୁ ଅଧିକ ଚାଷୀ ଆଜି ଜମି ଯେଉଁ ଧାନ ବିକ୍ରି କରିପାରନ୍ତି, ତାଙ୍କୁ ଧାନ ବିକ୍ରି କରିବା ସୁଯୋଗ ଦିଆଯାଉ। ଏଥିପାଇଁ ମୁଁ ଯୋଗାଣ ବିଭାଗର ସଚିବ, ଜିଲ୍ଲାପାଳ ଏବଂ ଚିଫ୍ ସିଏସ୍ଓକୁ ପତ୍ର ମାଧ୍ୟମରେ ଜଣାଇଛି। ଚାରଟା ଜିଲ୍ଲାନେ ହେବା 550 କୋଭିଡ ବେଡ୍ ବ୍ୟବସ୍ଥା। କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ଅନୁରୋଧ ରଖଲେ କେନ୍ଦ୍ର ଖଣି ମନ୍ତ୍ରୀ ପ୍ରହ୍ଲାଦ ଯୋଶୀ। ରାଜ୍ୟର ସମ୍ବଲପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ଅନୁଗୁଳନେ ଇ 550ଟା ବେଡ୍ ବ୍ୟବସ୍ଥା କରାଯିବା। 550ଟା ବେଡ୍ ସାଙ୍ଗେ ସବୁ ବ୍ୟବସ୍ଥା କରବାର୍‌କେ ଏମସିଏଲ୍‌କେ ନିର୍ଦ୍ଦେଶ ଦେଇଛନ୍ କେନ୍ଦ୍ର ଖଣି ମନ୍ତ୍ରୀ। ଇନେଇକରି ପ୍ରଧାନମନ୍ତ୍ରୀ ଆର୍ କେନ୍ଦ୍ରମନ୍ତ୍ରୀ ପ୍ରହ୍ଲାଦ ଯୋଶୀଙ୍କୁ ଧନ୍ୟବାଦ ଜନେଇଛନ୍ ଧର୍ମେନ୍ଦ୍ର ପ୍ରଧାନ। ଓଡ଼ିଶାନେ ସ୍ୱାସ୍ଥ୍ୟ ସେବାକେ ଗୁରୁତ୍ୱ ଦେଇଥିବାନୁ ଚିଠି ମାଧ୍ୟମନେ ଧନ୍ୟବାଦ ଦେଇଛନ୍ ଧର୍ମେନ୍ଦ୍ର। ଏବ୍ ତକ୍ ରାଜ୍ୟନେ କୋଭିଡ-19 ପରିଚାଳନା ଲାଗି 140 କୋଟି ଖର୍ଚ୍ଚା କଲାନ ଏମସିଏଲ୍। ଗଲା 7 ତାରିଖନେ କେନ୍ଦ୍ର ଖଣି ମନ୍ତ୍ରୀଙ୍କୁ ଇନେଇକରି ଚିଠି ଲେଖିଥିଲେ ଧର୍ମେନ୍ଦ୍ର ପ୍ରଧାନ।